ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ସଂସଦର ବଜେଟ୍ ଅଧିବେଶନ ଆଏଜ୍ନୁ ମୂଲ ହେଉଛେ। ଇ ବଜେଟ୍ ଅଧିବେଶନ ଥି ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ ଲୋକସଭାନୁ ଆଏବା ଗୁରୁବାର 25 ତାରିଖ ଦିନ 2024-25 ଆର୍ଥିକ ବଛରର ବଜେଟ୍ ଉପସ୍ଥାପନ କରବେ। ଇଟା ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର 3 ନମ୍ବର ପାଲି ସରକାରର ପହେଲା ବଜେଟ୍ ହେବା। ସପ୍ତଦଶ ବିଧାନସଭାର ବଜେଟ୍ ଅଧିବେଶନ ଆଏଜ୍ନୁ ମୂଲ ହେଉଛେ। ଅଧିବେଶନର ପହେଲା ଦିନେ ଆଏଜ୍ ରାଜ୍ୟପାଲ ରଘୁବର ଦାସ ତାଙ୍କର ଅଭିଭାଷଣ ଦେବେ। ଆଏବା କାଏଲ୍ ଉପବାଚସ୍ପତି ପଦ ଲାଗି ନାମାଙ୍କନ ଆର୍ 24 ତାରିଖ ଦିନ ନିର୍ବାଚନ ହେବା। ଆଏବା 25 ତାରିଖ ଦିନ ଅର୍ଥ ବିଭାଗର ଦାୟିତ୍ୱ ଥି ଥିବାର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ 2024-25 ଆର୍ଥିକ ବଛରର ପୂର୍ଣ୍ଣାଙ୍ଗ ବଜେଟ୍ ବିଧାନସଭାନ ଉପସ୍ଥାପନ କରବେ। ବଜେଟ୍ ଅଧିବେଶନକେ ସୁରୁଖୁରୁ ଥି ଚଲାବାର ଲାଗି ଗଲା କାଏଲ୍ ବାଚସ୍ପତି ସୁରମା ପାଢ଼ୀଙ୍କର ଅଧ୍ୟକ୍ଷତା ଥି ସର୍ବଦଳୀୟ ବୈଠକ ହେଇଥିଲା। ସପ୍ତଦଶ ବିଧାନସଭାର ପହେଲା ଅଧିବେଶନ ଆଏଜ୍ଠାନୁ ମୂଲ ହେଉଥିବାନୁ ମୁଖ୍ୟମନ୍ତ୍ରୀଙ୍କର ଅଭିଯୋଗ ଶୁଣାଣି ନାଇଁ ହୁଏ। ଇ ବାବଦେ ସାଧାରଣ ପ୍ରଶାସନ ଆଉର୍ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା 28 ତାରିଖ ରଏବାର ଦିନ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶବାସୀଙ୍କୁ ସମ୍ବୋଧନ କରବେ। ଇଟା ତାଙ୍କର 112 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ଇଥିର୍ ଲାଗି ନରେନ୍ଦ୍ର ମୋଦି ଆପ୍ କି ମାଇ ଗଭ୍ ଓପନ୍ ଫୋରମ୍ ଥି ପ୍ରଧାନମନ୍ତ୍ରୀ ଲୁକଙ୍କର ଠାନୁ ଆଏବା 26 ତାରିଖ ତକ୍ ମତାମତ ଆହ୍ୱାନ କରିଛନ୍। ଇତାର ଛଡ଼ା ମାହାଲିଆ ଫୋନ୍ ନମ୍ବର 1800117800କେ ଡାଏଲ କରିକରି ସେମାନେ ସେମାନଙ୍କର ସନ୍ଦେଶ ହିନ୍ଦୀ କି ଇଂରାଜୀ ଥି ରେକର୍ଡ କରେଇ ପାରବେ। ଇ କାର୍ଯ୍ୟକ୍ରମ ଆକାଶବାଣୀ ଆଉର୍ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଏଆଇଆର୍ ନ୍ୟୁଜ୍, ଡିଡି ନ୍ୟୁଜ୍ ଆର୍ ପିଏମ୍ଓ ଅଫିସର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇଟା ଶୁନା ଯାଇ ପାରବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷା ଥି ଇତାର ପ୍ରସାରଣ କରାଯିବା। ସ୍କୁଲ ବସ୍ ଥି ଅଗ୍ନି ନିରାପତ୍ତା ନିୟମ ପାଲନକେ ସୁନିଶ୍ଚିତ କରବାର ଦିଗେ ରାଜ୍ୟ ପରିବହନ ପ୍ରାଧିକରଣ ତରଫୁ ନିର୍ଦ୍ଦେଶନାମା ଜାରି କରାଯାଇଛେ। ଇଥି ଖିଲାପ ହେଲେ ଖିଲାପକାରୀଙ୍କର ବିରୋଧନ କଡ଼ା କାର୍ଯ୍ୟାନୁଷ୍ଠାନ ଗ୍ରହଣ କରବାରକେ ପରିବହନ କମିଶନର ଅମିତାଭ ଠାକୁର ସବୁ ଆଞ୍ଚଲିକ ପରିବହନ ଅଧିକାରୀମାନକେ ନିର୍ଦ୍ଦେଶ ଦେଇଛନ୍। ଅଗ୍ନି ନିରାପତ୍ତା ଠିକ୍ କରି ପାଲନ କରାଯାଉଛେ କି ନାଇଁ, ସେ ବାବଦେ ଭିନ୍ ଭିନ୍ ସମୟା ଥି ପଦକ୍ଷେପ ନିଆଯାଉଥିବାର ବେଲେ ଇଟାକେ ଆହୁରି ବ୍ୟାପକ କରବାରକେ ନିଷ୍ପତ୍ତି ହେଇଛେ। ଛାତ୍ରଛାତ୍ରୀମାନଙ୍କର ସୁରକ୍ଷାକେ ନଜର ଥି ରଖିକରି ନିୟମିତ ଭାବେ ଇତାର ଯାଞ୍ଚ କରାଯିବା। ଇ ଦିଗେ ଶୂନ୍ୟ ସହନଶୀଳତା ନୀତି ଅବଲମ୍ବନ କରବାରକେ ପରିବହନ କମିଶନରଙ୍କର ତରଫୁ ଅଧିକାରୀମାନକୁ ନିର୍ଦ୍ଦେଶ ଦିଆଯାଇଛେ। ମାଟ୍ରିକ୍ ସପ୍ଲିମେଣ୍ଟାରୀ ପରୀକ୍ଷା ଆଏଜ୍ଠାନୁ ମୂଲ ହେଉଛେ। ଇ ପରୀକ୍ଷା ଆଏବା 31 ତାରିଖ ତକ୍ ଚାଲବା ବୋଲି ମାଧ୍ୟମିକ ଶିକ୍ଷା ପରିଷଦ ତରଫୁ କୁହାଯାଇଛେ। 973 ଜନ ଛାତ୍ରଛାତ୍ରୀଙ୍କର ଲାଗି 83ଟା ସେଣ୍ଟର କରାଯାଇଛେ। ପରୀକ୍ଷା ସକାଲ 9 ବଜୁ ଆରମ୍ଭ ହେଇକରି 11:30 ବଜେ ତକ୍ ଚାଲବା। ପହେଲା ଦିନ ଆଏଜ୍ ଓଡ଼ିଆ ମାତୃଭାଷା ପରୀକ୍ଷା ହେବା। ଜାତୀୟ ଶିକ୍ଷାନୀତି 2020ର 4 ନମ୍ବର ବାର୍ଷିକ ଉତ୍ସବ ଅବସରେ ଆଏଜ୍ଠାନୁ ସ୍କୁଲମାନକେ ଶିକ୍ଷା ସପ୍ତାହ ପାଲନ କରାଯିବା। ଇ ବାବଦେ ଓଡ଼ିଶା ରାଜ୍ୟ ବିଦ୍ୟାଲୟ କାର୍ଯ୍ୟକ୍ରମ ପ୍ରାଧିକରଣ, ଓସେପା ତରଫୁ ଶିକ୍ଷକ ଶିକ୍ଷା ପ୍ରତିଷ୍ଠାନକେ ଚିଠି ଲେଖାଯାଇଛେ। କେନ୍ଦ୍ର ଶିକ୍ଷା ମନ୍ତ୍ରଣାଳୟ ତରଫୁ ଜାରି ହେଇଥିବା ବିଜ୍ଞପ୍ତି ଅନୁସାରେ ଆଏଜ୍ଠାନୁ ଇ ଦିବସ ପାଲନ କରାଯିବା। ଇଥି ସ୍ଥାନୀୟ ପ୍ରସଙ୍ଗ ଆର୍ ଇଟାକେ ଶ୍ରେଣୀଗୃହନ କେନ୍ତା ବ୍ୟବହାର କରିକରି ଶିକ୍ଷକ ଶିକ୍ଷା ସାମଗ୍ରୀ ଆଧାରିତ କରାଯିବା, ସେ ବାବଦେ ଶିକ୍ଷକମାନକୁ ଉତ୍ସାହିତ କରାଯିବା। ଆଏଜ୍ ଶ୍ରାବଣ ମାସର ପହେଲା ସୋମବାର ଦିନେ ଆଏଜ୍ ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଶିବ ମନ୍ଦିରମାନକେ ଭକ୍ତମାନଙ୍କର ଭିଡ଼ ଲାଗି ରହିଛେ। ପହଁ ପହନୁ ଭକ୍ତମାନେ ଶିବ ମନ୍ଦିରମାନକେ ପାଏନ୍ ଢାଲିକରି ଭଗବାନ ଶିବଙ୍କର ଦର୍ଶନ କରୁଛନ୍। ଇ ଅବସରେ ବରଗଡ଼ ଜିଲ୍ଲାର ଭିନ୍ ଭିନ୍ ଶିବ ମନ୍ଦିରନ ଭକ୍ତମାନେ ପୂଜା ଅର୍ଚ୍ଚନା କରୁଛନ୍। ଜିଲ୍ଲାର ଅଷ୍ଟଶମ୍ଭୁ ପୀଠ ଅତାବିରାର ସରଣ୍ଡା ଆର୍ ସରନା, ବରଗଡ଼ର ଗାଇସୀମା ଆର୍ ଦେଗାଁ, ଭଟଲିର ନୀଲଜି, ଅମ୍ବାବନାର କେଦାରନାଥକୁ ଭକ୍ତମାନେ ପହଁ ପହନୁ ପାଏନ୍ ଚଢ଼େଇକରି ଦର୍ଶନ କରୁଛନ୍। ସେନ୍ତା ପାଇକମାଲର ନୃସିଂହନାଥ ପୀଠନ କାଉଡ଼ିଆମାନଙ୍କର ଭିଡ଼ ହେଇଛେ। ବରଗଡ଼ ଜିଲ୍ଲାର ପଦମପୁର ଠାନେ ମାହାଲିଆ କ୍ୟାନ୍ସର ଯାଞ୍ଚ ଶିବିର ହେଇଯାଇଛେ। ଇ ଶିବିର ଥି 70 ଜଣଙ୍କର କ୍ୟାନ୍ସର ଯାଞ୍ଚ କରାଯାଇଥିଲା। ରାଏଜେ ଲଗାତାର ଦୁଇଟା ଲଘୁଚାପ ହେଇଥିବାନୁ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ଫେର୍ ଘାଏ ସକ୍ରିୟ ହେଇଛେ। ଇତାର ପ୍ରଭାବ ଥି ଭିନ୍ ଭିନ୍ ଜାଗାନ ଜବର ବର୍ଷା ହେଇଛେ। ରାଏଜର ଭିତରିଆ ଇଲାକା ଆର୍ ଛତିଶଗଡ଼ ଉପରେ ଗୁଟେ ଚିହ୍ନତ ଲଘୁଚାପ କ୍ଷେତ୍ର ରହିଥିବାନୁ ଆଏବା 3 ଦିନ ତକ୍ ରାଜ୍ୟର ଭିନ୍ ଭିନ୍ ଜିଲ୍ଲାନ ଜବର ବର୍ଷା ହେଇପାରେ ବୋଲି ପାଣିପାଗ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ସେଆଡ଼େ ରାଜ୍ୟର ଭିନ୍ ଭିନ୍ ଜାଗାନ ଜବର ବର୍ଷା ହେଇଥିବାନୁ ବର୍ଷା ଆର୍ ତାର ପଛର ସ୍ଥିତି ବାବଦେ ସ୍ୱତନ୍ତ୍ର ରିଲିଫ କମିଶନର ଗଲାକାଲି ସମୀକ୍ଷା କରିଛନ୍। ବଲାଙ୍ଗୀର, ନୂଆପଡ଼ା, ବୌଦ୍ଧ ଆର୍ ଅନୁଗୁଳ ଜିଲ୍ଲା ସହିତ ଆଉ କେତେଟା ଜିଲ୍ଲାର ଜିଲ୍ଲାପାଳଙ୍କୁ ସେଇ ବାବଦେ ରିପୋର୍ଟ ମାଗିଛନ୍। ବର୍ଷା ଥି କେତେ ସରକାରୀ ଆର୍ ଘରୋଇ ସମ୍ପତ୍ତି ନୁକସାନ ହେଇଛେ, ତାର୍ ରିପୋର୍ଟ ଜଲଦି ଦେବାର୍କେ ସେ କହିଛନ୍। ଯଦି କେନ୍ସି ଜାଗାନ ନୁକସାନ ହେଇଥିବା ନଜର ଥି ଆସୁଛେ ବେଲେ ବର୍ଷା ଛାଡ଼ଲା କି ସେ ଇଲାକାର ଅଧିକାରୀମାନେ ସେନ୍କେ ଯାଇକରି ରିପୋର୍ଟ ଦେବାର୍କେ କୁହାଯାଇଛେ। ଉତ୍କଳ ବିଶ୍ୱବିଦ୍ୟାଳୟର ପ୍ରାଣୀ ବିଜ୍ଞାନ ବିଭାଗର ପ୍ରତିଷ୍ଠା ଦିବସ ପାଲିତ ହେଇଯାଇଛେ। ଇ ଅବସରେ ହେଇଥିବାର ଉତ୍ସବଥି ପୂର୍ତ୍ତ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ ଯୋଗ ଦେଇକରି ପ୍ରାଣୀ ବିଜ୍ଞାନ ବିଭାଗର ଗୌରବ ଅକ୍ଷୁଣ୍ଣ ରଖବାକେ ପରାମର୍ଶ ଦେଇଥିଲେ। ସ୍ୱାସ୍ଥ୍ୟ ଆର୍ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ସମାରୋହଥି ଯୋଗ ଦେଇକରି ଇଟାକେ ଗୁଟେ ଉତ୍କର୍ଷ କେନ୍ଦ୍ର କରବାର୍କେ ପ୍ରତିଶ୍ରୁତି ଦେଇଥିଲେ। ଏଛନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍‌ଥି। ଜୁହାର।